ବହୁତ ଦିନ ପରେ ପଛ୍ ଆଡ଼େ ସାଇକେଲେ ବସନି, ଏତେ ମଜା ଲାଗଲା ନି କହନ ବୁଆ ଗୋ। ଜୁହାର ମା, ଜୁହାର, ଜୟ ମା ସମଲେଇ। ମାରେ ଫେର୍ ଥରେ ଗୁଟେ ରଚେକ ବ୍ଲଗ୍‌କେ ଆପଣମାନକେ ସ୍ୱାଗତ ଜଣାଉଛେଁ। ହୋଲି ଲାଗି ସ୍ପେଶାଲ ସକାଲୁ ସକାଲୁ ଗରମ ଗରମ ପକୁଡ଼ି ବନଉଥିଲା ଗୁଡ୍ଡି, ଆଉ ଉଗ୍ରେ ପାଖେ ବସିକରି ବେଟି ବେଟି ଖାଏଲା, ଆଉ ଶେଷକେ ଦୁଇ ପ୍ଲେଟ୍ ହାତେ ଧରିକି ତାର ଉସତ କହେଲେ ନି ସରେ। ପକୁଡ଼ି ସାଙ୍ଗେ ଭଜା ମିର୍ଚା, ଭୁଜା, ଚଟନି ଖାଇନୁ, ବହୁତ ବଢ଼ିଆ ଟେଷ୍ଟ ଥିଲା। ମୁଇଁ ଜାନୁଛେଁ ଆପଣମାନକୁ ଦେଖିକରି ଲାହା ଥିପୁଥିବା। ବହୁତ ଦିନ ପରେ ମୁଇଁ ପଛ୍ ଆଡ଼େ ସାଇକେଲରେ ବସନି ଆଉ ଚାଲନୁ ଆମେ ଦୁଇ ଭାଇ ମହୁଲ ବେଟବାର୍ ଲାଗି। ଆଉ ଆପଣ ତ ଜାନିଛନ୍, ଆଜିକାଲି ଇ ଜିନିଷ୍ ମାନେ ଲୋପ୍ ପାଇଗଲାନ, କାଁ କରି ବେଲେ ବାଇକ୍ ଆସିଗଲା। ତ ଆମେ ବି କେଭେ ଗଲେ ବାଇକ୍‌ରେ ଏକା ଯାଏସୁଁ। ତ ଆଜି ଫାଇନାଲି ଆମେ ଯାଉଛୁ ସାଇକେଲରେ। ପହଞ୍ଚି ଗନୁ ମହୁଲ ଗଛକେ ଆଉ ମହୁଲ ବେଟବାର୍ ବି ଷ୍ଟାର୍ଟ କରିଦେନୁ। ଆଉ ବହୁତ ଖୁସି ଲାଗ୍ସି, ମୋର୍ ବାପା ଆମର୍ ସାଙ୍ଗେ ସବୁବେଲେ ଥିସନ୍ ଜି। ତାର୍ ପରେ ତମର୍ ଭାଇ ବି ଲାଗିଗଲା ମହୁଲ ବେଟବାର୍ ଥି। ଆଉ ଗଛ ଗୁଟେ ଅଛେ ବେଲେ ବେଟବାର୍ ଲାଗି ବାଧ୍ୟ ଏ। ଆଉ ବହୁତ ଖୁସି ଲାଗ୍ସି ନିଜର୍ ଗଛଟେ ଥିଲେ। ହେନ୍ତା ଦେଖବେ ବେଲେ ତ ବେଶୀ ଲାଭ ନି ମିଲେ, ହେଲେ ଫିର୍ ବି ନିଜର୍ଟା ଅଛେ ବେଲେ ବହୁତ ଖୁସି ଲାଗ୍ସି ବେଟବାର୍ ଲାଗି। କାହାକେ ବେଟବାର୍ ଲାଗି ଦେଇଦେବେ କିମ୍ବା ଛାଡ଼ିଦେଲେ ବହୁତ ବାସ୍ସି ନା, ହେଥିର୍ ଲାଗି। ମହୁଲ ବେଟି ସାରଲା ପରେ ଫେର୍ ଆମେ ଦୁଇ ଭାଇ ବାହାରି ଗନୁ ସାଇକେଲରେ ଘରକେ। ଆଉ ଘରକେ ପହଞ୍ଚି କରି କାଣା କନୁ ଯେ ନେକ୍ସଟ ବ୍ଲଗ୍‌ରେ ଦେଖବାର୍ ଲାଗି ପାଇବେ। तब तक के लिए टाटा, बाय बाय।